ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to our new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ହିଁ ଥିବେ। ଦେଖ ବାବୁ, ଆମେ ବି ଭଲ୍ ଅଛୁ। ଆଉ କାଲି ସାବିତ୍ରୀ ବ୍ରତ, ତ ଆମେ ଯାଉଛୁଁ ଆଜ୍ ଟିକେ କିଛିଟା ଘିନବାର୍ ଲାଗି। ତ ଯୋଉ ଆପଣମାନକେ ମୁଇଁ ଦେଖାବି। ବେଲେ ଆମେ ଇଟା ବାହାରି ଗଲୁନ ହସ୍ପିଟାଲ। ମୁଇଁ, ବାବୁ ଆଉ ତାର୍ ବାପା ଯାଉଛୁଁ। ଆଉ ମୁଇଁ ଟିକେ ଡକ୍ଟର ନେ ଦେଖାବି, ମୋର୍ ଅଣ୍ଟା ପେନ୍ ହଉଛେ। ମୁଇଁ ଆଉ ଠିକ୍ ସେ ବସି ଉଠି ନି ପାରବାର୍। ଅଣ୍ଟାଟା ବହୁତ୍ ଦରଦ୍ ହଉଛେ, 2-3 ଦିନ୍ ହେଲାନ। ଆଉ କାଏଲ୍ ସାବିତ୍ରୀ ବ୍ରତ, ବେଲେ କିଛିଟା ଫଲ୍ ମୂଲ୍ ବି ଟିକେ ଘିନମୁ। ତ ଚଲୋ ଦେଖାବି ମୁଇଁ କାଣା କାଣା କରମୁ ଯେ ଆଜକା ନା। ତ ଦେଖ, ଇଟା ବାଟେ କେନ୍ତା ମଡ଼େଇଥିଲେ ପୂଜାର ଲାଗି ଫଲ୍ ମୂଲ୍ ମାନେ, ଲୋକମାନେ ଅଟକି ଅଟକି ଘିନୁଥିଲେ। ଏଇଟା ମୁଇଁ ଆଉ ବାବୁ ଟିକେ ଆସିଗଲୁ ଭିଡିଓ ଥି। ଖରା ଥି ଦେଖ ନିନୁ କହୁଥିଲୁ, କାନ୍ଦଲା ବେଲେ ନେଇକେ ଲାଗଲା। ଗମଛା ଗୁଟେ ଧରିଥିଲି ଯେ ଢାପି ବି ନି ହଉଥିଲା। ତ ଇଟା ଆମେ ସରଗିପାଲି ପହଞ୍ଚି ଗଲୁନ। ପହେଲା ଡକ୍ଟର ଦେଖାମୁ, ତାର୍ ପରେ କିଛି ଘିନାଘିନି କରମୁ, ଯେତେ ମିଲବା, ନାଇଁ ହେଲେ କାଏଲକା ଫେର୍ ଆସବେ ଘିନିକେ। ଖରା ଦଉଥିଲା ବେଶୀ, ତ ବୁଲି ବି ନି ହେ ଛୁଆ ଧରି କରି, ବହୁତ ଗରମ ଲାଗୁଛେ। ତ ଦେଖ, ରାଇଟ୍ ସାଇଡ୍ ଆଡ଼େ ଯେନ୍ ଅଛେ, ସେଟା ହସ୍ପିଟାଲ ଏ, ସରଗିପାଲିର ଗଭର୍ନମେଣ୍ଟ ହସ୍ପିଟାଲ ଏ। ତ ଇଟା ଆମେ ଭିତରକେ ଢୁକଲୁ। ତ ଯାଇଥିଲେ ଦେଖିକେ ଯେ ଡକ୍ଟର ନି ବସିଥି, ଖାଇ ଛୁଟି ଭାଗିଥିଲେ। ତ ଆମେ ଆଉ ଗୁଟେ ଡକ୍ଟର ନିକେ ଗଲୁ, ଯେନେ ଦେଖାସୁଁ, ତାଙ୍କର୍ କ୍ୱାର୍ଟର ନେ ସେମାନେ ରହେସନ୍। ତ ଇଟା ଯାଉଛୁଁ ଆମେ ତାଙ୍କର୍ କ୍ୱାର୍ଟର ଆଡ଼େ। ତ ସେମାନେ ବି ତାଙ୍କର୍ ଅଫିସ୍ ଆଡ଼େ ଯାଇଥିଲେ, ନି ଥେଇ, ତ ଫିନ୍ ଆସ୍ଲେ। ତ ଇଟା ଆସ୍ଲେ ବେଲେ ଯାଉଛୁଁ, ଦେଖାମୁ। ତାପରେ ଦେଖି ଦୁଖା ସାରଲୁ, ମେଡିସିନ୍ ଲେଖିଦେଲେ, ଆଉ ଇଟା ଭାଗୁଛୁଁ। ବାହାରେ ଘିନମୁ ମେଡିସିନଟା। ଏ ଖାଲି ପେଟେ ଗୁଟେ ଖାଏ। ଏଇଟା ଦିନକୁ ଗୋଟେ ଖାଇକି, ଏଇଟା ଦୁଇ ଟାଇମ୍, ସକାଳେ ଗୋଟେ, ରାତିରେ ଗୋଟେ। ଏଇଟା ଗୋଟେ ଖାଇକରି ଦିନେ। ଏଇଟା ଖାଲି। ଏଇଟା ଦିନେ ଗୋଟେ, ସେଟା ଦୁଇଥର। ହଁ। ମାମା। ନାଇଁ। କାଣା ଗୋ, ଫୋନ୍ ପେ କରବ କି ପଇସା ଦେବ? କେଲା ଦିଅ। ତ ତ ଏନେ ଲିଚୁ ଗୁଟେ ଗୁଟେ ପଚି ଯାଇଥିଲା, ଝାଙ୍କି ହେଇ ହେଇ ବେଲେ ଏଇଟା ଅଲଗେ କରି ଦଉଥିଲେ। ତାରପରେ ଏଇଟା ଘିନି ଘୁନା ସାରଲୁ ଆର୍ ରିଟର୍ନ ଘର୍ ଭାଗୁଛୁଁ। ଆଉ ଭିଡିଓଟା ଏତ୍କି ଥିଲା। ଭଲ୍ ଲାଗିଲେ ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଉ କାଲ୍କା ସାବିତ୍ରୀ ବ୍ରତ ଏ, ତ ନେକ୍ସଟ ଭିଡିଓ ଆସ୍ବା ସାବିତ୍ରୀ ବ୍ରତର। ତ ଠିକ୍ ଅଛେ, ରହେଲୁ, ବାଏ ବାଏ।